ଗୁଞ୍ଜନ ଇଶାନର ଲାଡ଼ଗଲ ଦେଖିକରି ପାଗଲ ହେଇଯିବ। ଗଲେ ମିଲିକରି ଦୁହେଁ ଦୁହିଁଙ୍କୁ ଚୁମା ଦଉଥିଲେ। ସକାଲର ନାସ୍ତା ବନଲା ଆମର ଲାଗି ଇଟଲି, ଆଉ ଇଟଲି ଗୁଡ୍ଡି ନି ଖାଏ ବେଲେ ଗୁଡ୍ଡି ବନାଲା ତାର ଲାଗି ଚକେଲ। ଗରମ ତାବାରେ ଦେଲା ତେଲ, ଆଉ ତେଲ ଦେଇ ସାରଲା ପରେ ଦେଲା ପିଠଉ, ଆଉ ପିଠଉ କି କରି ଗୋଲ କରିକି ବନେଇଦେଲା ଚକେଲ। ଫାଇନାଲି ହେଇଗଲା ଚକେଲ। ତାରପରେ ଦେଖ, ଗୁଡ୍ଡିକେ ବାହୁବଲି ଭଲିଆ ଟେକିଛେ ଆଉ ଭାତ ଗାଲୁଛେ। ତାରପରେ ଫାଇନାଲି ହେଇଗଲା ନାସ୍ତା, ଇଟଲି ସାଙ୍ଗେ ଚଟନି। ତାରପରେ ମୁଇଁ ଖାଇନି ଇଟଲି ସାଙ୍ଗେ ଚଟନି ଆଉ ବହୁତ ଭଲ ଥିଲା, ମାନବାକେ ପଡ଼ବା, ବହୁତ ବଢ଼ିଆ ଟେଷ୍ଟ ଥିଲା। ତାରପରେ ଗୁଞ୍ଜନ ତାର ଦିଦି ସାଙ୍ଗେ କେତେ ପ୍ୟାରରେ ଖାଏଲା ଖାନା। ଆରୁ କେନ୍ତା ଟର୍କିସ୍ ଗୁଟେ ଢାପି ହେଇକରି ଡଗୋ ଡଗୋ ଦେଖୁଛେ। ଖାଇ ସାରଲା ପରେ ଗୁଞ୍ଜନ ମୋର୍ ସାଙ୍ଗେ କେନ୍ତା ଖେଲୁଛେ ଦେଖ। ତାରପରେ ବାହାରି ଗନୁ ଆମେ ତନୁର +2 ଏକ୍ଜାମ ଦେବାର୍ ଲାଗି ଲେବଡ଼ା ହାଇସ୍କୁଲକେ। ପହଞ୍ଚେଇ କରି ଏଣ୍ଟ୍ରି କରିଦେନି ଆଉ ମୁଇଁ 3 ଘଣ୍ଟା ଜୁଗବାର୍ ଲାଗି ଗଛ ତଲର ଛାଇରେ ବାଇକରେ ଶୁଇନି। ତୋର ପହଲା ସରିଲା ଏକ୍ଜାମ? ଏକ୍ଜାମ ସରଲା, ଚାଲନୁ ଆମେ ଘରକେ। ତାରପରେ ଗନୁ ଆମର ଗାଁ ମୁରିଭାଲ ପଞ୍ଚାୟତକେ ଚଉଲ ଛିନବାର ଲାଗି। ଚାଉଲ ଛିନବାର ଆଗରୁ ଭୁରକୁଟି ଦେଖିକରି ପାଗଲ ହେଇଯିବ, କ୍ୟାମେରା କାନି କରି ଆଖି ନଥେଇ ଦେସନ୍। ତାରପରେ ଫାଇନାଲି ଦେଲେ ଚଉଲ ଆଉ ଆମେ ଚାଲନୁ ଘରକେ।